ହେଲୋ ଗାଇଜ୍, ଆମର୍ ପାଟନାଗଡ଼ର ବଏଲ୍ ଯାତ୍ରା ଆସନ୍ ଦେଖମା ଭିଡିଓରେ। କେତେ ସାରା ଲୋକ୍ ଦେଖୁନ୍, ମା ପାଟନେଶ୍ୱରୀ ସମଲେଶ୍ୱରୀ ମାଙ୍କ ବଏଲ୍ ଯାତ୍ରା। ଏଟା 30 ତାରିଖ ଥିଲା। କେତେ ଲୋକ୍ ଦେଖୁନ୍, ପୁରା ବହୁତ ଭିଡ଼। ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖି ଆସିଥିନି। ମୋର୍ ମନ୍ ଖୁସ୍ ହେଇଗଲା ପୁରା ଦେଖିକରି ମା ପାଟନେଶ୍ୱରୀ ସମଲେଶ୍ୱରୀ ମାଙ୍କୁ। ଦେଖୁନ୍, ମା ନଗରରେ ଏଟା କିନ୍ଦରୁଛନ୍। 10:30ର ଏଟା ରାତିର। ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଦେଖୁନ୍ ମାଙ୍କୁ, ମାକୁ ଗୁଟେ ଦେଖଲେ କେତେ ଖୁସ୍ ଲାଗ୍ସି ଦେଖୁନ୍। ମା ସମଲେଶ୍ୱରୀର ବି ଭିଡିଓ ଦେମି। ସକାଲେ ମାର ଯେନ୍ ସକାଲେ ମା ବାହାରିଥିଲେ ଆଉ ପାଟନେଶ୍ୱରୀ ମା ତ ଏବେ ଏଟା ବାହାରିଥିଲେ। ଟିକେ ରାତିର୍ ଭିଡିଓ ଯେ କ୍ଲିୟର୍ ନି ଆସବାର୍। ଦେଖୁନ୍ ମାକେ କେନ୍ତା ପୁରା ଗୋଡ଼୍ ଧୋଉଛନ୍ ଯେ ତାକର୍ ଭକ୍ତମାନେ ପୁରା, ଭକ୍ତମାନେ ଯେନ୍ ଉପାସ୍ ଯେନ୍ମାନେ ରହିକରି କଲସ୍ ବସେଇଥିସନ୍ ଇଟା। ମା ଦେଖି ନଗର୍ ଥି ପୁରା ଇଟା କଲସ୍ ଉପାସ୍ ରହିକରି କଲସ୍ ବସେଇଥିସନ୍। ତ ମା ତାକର୍ ନକେ ଯାଏସନ୍, ଇଟା ଗୋଡ଼୍ ଧୋଇସନ୍ ତାହାକୁ। ପୁରା ଦେଖିକରି ବହୁତ ଖୁସି ଲାଗିଯାଏ ପୁରା ଦେଖିକରି। ଆଉ ଆମର୍ ପାଟନାଗଡ଼ର କିଏ କିଏ ଯେ କମେଣ୍ଟ କରବେ, ଆଉ ପାଟନାଗଡ଼ର କେନ୍ ଦେଖିଛନ୍ ଯେ ବି ଏଟା କମେଣ୍ଟ କରବେ।